ତତେ କିନି ନାଇଁ ମାରବା, ଲୋକ୍ ବି ମାରବା, ବୁଝଲୁ ତ? ମ୍ୟାଡମ ଯେନ୍ ଯେନ୍ଟା ଶିଖେଇଦେମି କାଣା ହେଟା ଗାଏମି। ପ୍ରାର୍ଥନାଟା ନୁହେଁ ସେ। ବେଲେ କାଣା ସେନେ? ଆହେ ଦୟାମୟ ବିଶ୍ୱ ବିହାରୀ, ତୁମକୁ କିଏ କଲା ଏତେ ସୁନ୍ଦରୀ? ଛି, ଛି। ନା, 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 ବେଲେ ଭୁଲ ଗାଇଲି। ଆହେ ଦୟାମୟ ବିଶ୍ୱ ବିହାରୀ, ମ୍ୟାଡମ ତୁମେ ଦିଶୁଛ ପୁରା ଗନ୍ଧିରୀ। ଇଟା ଠିକ୍ ଥିଲା କି ନି? ଏ, ରହ, ରହ, ରହ। ହଁ, କାଣା କରୁଛେ ରେ? ହେଁ? ମୁଇଁ ଗନ୍ଧେଇ ଲେଖେନ୍ ଦିଶୁଛେଁ? ମୁଇଁ ଗନ୍ଧେଇ ଲେଖେନ୍ ଦିଶୁଛେଁ? ଦେଖ, ଇଆଡ଼େ ନାଇଁ ବୋଲୁଛନ୍, ତୁମେ ହଁ ବୋଇଦେଲେ ହେଇଯିବା କେଁ? ଆମର୍ କ୍ଲାସ୍ ଥି ଯେ ଯେ ଅଛ, ଯଦି ମିଲି ମ୍ୟାଡମ ଯଦି ଗନ୍ଧେଇ ଲେଖେନ୍ ଦିଶଛନ୍ ନେ କେଁ ହାତ ଟେକ। ଆର୍ ମୁଇଁ ସୁନ୍ଦରୀ ଲେଖେନ୍ ଦିଶୁଛେଁ, କିଏ କିଏ ହାତ ଟେକ ତ? ଏ ହଁ ବୋଲୁଛ ଯେ। ଦେଖଲ, ଇଆଡ଼େ ଦେଖ, ଇଆଡ଼େ ଦେଖ। ବାଡ଼ି ଗୁଟେ ଖାଲି ନାଇଁ ଆନଲି। ଶୁନ ତ। ମ୍ୟାଡମ। ପ୍ରେଜେଣ୍ଟ ପକାମା। ହାଁ? ପ୍ରେଜେଣ୍ଟ ପକାମା। ପ୍ରେଜେଣ୍ଟ? ହଁ। ପକ ମ୍ୟାଡମ। ଠିକ୍ ଅଛେ। ଆଉ ବାକି ମାନେ କାହିଁ ଗଲେ ତୋର କୁଲାଙ୍ଗାର ସାଙ୍ଗ ମାନେ? ଏମାନେ ଉଦିଲିଆ ପଲେଇଛନ୍ ସଭେ। ତତେ କହିକରି ଗଲେ କାଁ କି ସାଙ୍ଗ ଦେଇଥିଲୁ? ନା, ମୋରଟା ହାଜରା ପକେଇ ଦେବୁ ବୋଇଲେ ତ, ବେଲେ ହେଥିର୍ ଲାଗି ମୁଇଁ ଏକଲା ଆଇଛେଁ। ବୋଇଲେ ହାଜରା ପକେଇଛୁ ତୁଇ? ହଁ। ପଲା ଏଠାନୁ। କାହିଁ ପଲାମି? ମୋର ଅଣ୍ଡା ଗୁଟକ ତୁମେ ଏକଲା ଖାଇଦେବ କେଁ? ହାଁ? ଇଟା ପୁରା ନାଇଁ କେଁ ଭୁକେନ୍ ମାଷ୍ଟ୍ରେନ୍ଟେ ପୁରା। ହଁ, ଦେସୁ ମତେ ଖାଇବାର ଲାଗି, ନାଇଁ କାଏଁ? ଆର୍ ଆମର୍ ଘରକେ କେନ୍ତା ତୁନ୍ ମାଗି ଆସ? ହେ ଭଗବାନ, ଛାଡ଼, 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 ତୋନୁ ମୁହଁ ଲାଗବାଟା ବେକାର ହେ। ବେଲେ ନା ଲାଗ, ଘରକେ ପଲ। ତୋର ବହି ବସ୍ତାନି କାହିଁ ଗଲା? ବହି ବସ୍ତାନି ଆକ୍ଚୁଆଲି ମ୍ୟାଡମ ନାଇଁ କେଁ, ଆଉଥିଲି ବେଲେ ନାଇଁ କେଁ, ବାଟେ ବହୁତ ଓଜନ କଲା ବେଲେ ନାଇଁ କେଁ, ସେ ମୋର୍ ବାପା ଯାଉଥିଲେ ବେଲେ ତାକର୍ ହାତେ ବଟେଇ ଦେଇଛେଁ ବହି ବସ୍ତାନି। ବେଲେ କାଣା ସେନେ ପଢବୁ? କିଛି ନା, ତୁମେ ଯେନ୍ ଜାଣା କହେବ। ହଁ, ଠିକ୍ ଅଛେ, ଛାଡ଼। ତୁମେ ଯେନ୍ତା ଦିଶୁଛ ମ୍ୟାଡମ କି ନି, ତମର ମୁହଁ ଦେଖି ଦେଖି ନାଇଁ କେଁ, ମୁଇଁ ମେଟ୍ରିକ ଫେଲ୍ ହେଇଯିମି ପୁରା। ମେଟ୍ରିକ ଫେଲ୍ ହେଇଯିବୁ? ପୁରା 100। ଜାନିଥା, ମେଟ୍ରିକ ଫେଲ୍ ହେଇଯିବୁ, ଝୁରି ମାରି ଯାଉଛୁ ନା? ଶୁନ ତ, ହାଜରା ପକାମା? ପକ। ଠିକ୍ ଅଛେ। ଚିଣ୍ଟୁ। ବିହାଘର ଯାଇଛେ। ତୋତେ ପଚରାଲି? ସେ ନା ଆସି ତ ନା ଆସି? ହଁ। ମଣ୍ଟୁ। ଏ ଗଙ୍ଗା ଭୋଜି ଖାଇ ଯାଇଛେ। ଦିବ୍ୟା। ଆଁ? ଦିବ୍ୟା। ଦିବ୍ୟା? ହଁ। ତାର ନାନୀର ସେ ବିହାଘର ଅଛେ ଯେ ନା କା ମେହେନ୍ଦି ମଖଉଛେ। ଟିଙ୍କୁ। ଆଁ? ଟିଙ୍କୁ। ଆସିଛେ। ଟିଙ୍ଗାଲୁ। ମରିଗଲା। ମରିଗଲା? ବେଲେ ତୁମର ସାମନା ଥି ଅଛେ ଟିଙ୍କୁ ଫେରି। ନାଇଁ, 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 ନାଇଁ। ଆଜି ଠାନୁ ଟିଙ୍କୁ ହିଁ କହେବ, ଟିଙ୍ଗାଲୁ କେହି ନାଇଁ ଲଗାବ। ହେଲା? ହଁ ବୋଲ। ହେଲା। ବେଲେ ଟିଙ୍କୁ ଜିଇଛେ ଆର୍ ଟିଙ୍ଗାଲୁ ମରିଗଲା ତ? ଆର୍ ମିଲି କାହିଁ ଯାଇଛେ? ଛେଲ୍ ଚରେଇ। ତ ଟିଚର ହେତ୍କି ବି ତୋର ବୁଦ୍ଧି ସୁଦ୍ଧି ନାଇଁ ନା କେଁ? ହାଁ? ହେଁ? କାଣା ହେ? କାଣା ହେ? ବେଶୀ ଗୁଟେ। ଚାଲ, କ୍ୱେଶ୍ଚନ ପଚରାମା। ପଚର, ମା ପରି ବେଡ଼ି ମାଷ୍ଟ୍ରେନ୍ଟେ ଇଟା। ତାର ବୁଆର ଦିନେ କେଭେ ପାଠ ନା ପଢିକିନି ମତେ କ୍ୱେଶ୍ଚନ ପଚରେ ଆଇଛି। କିଏ କହେଲା ମୁଇଁ ପାଠ ନାଇଁ ପଢି? ବିନ୍ ପାଠ ପଢି କରି କାଏଁ? ହେଁ? ଟିଚର ହେଇଛେ ପରେ। ଏଟା ତୁମର ବୁଆ କିନି, ଏ ଲାଖେ 2 ଲାଖ ଦେଇକରି ଜାଲ ସାର୍ଟିଫିକେଟ ଟେ ବନେଇ ଦେଇଥିବା, ଆର୍ ଚାକିରିଟେ ଦେଇ ଦେଇଛେ। ହଁ, ଠିକ୍ ଜାନିଛୁ ତୁଇ। ନାହେଲେ ମୁଇଁ କ୍ୱେଶ୍ଚନ ଟେ ପଚରାମି, ମ୍ୟାଡମ ନେ କାନ୍ଦି କାନ୍ଦି ପଲେଇ ଯିବା। ପଚରା ତ ଶୁନସି। ହେତା ନା କାନା କହ। କହ, ଦେଖମା, ଯଦି ଦମ୍ ଅଛେ ବେଲେ କହ। କାଣା ତୋର ନାଁ ବୋ, କହ ତ ଟିକେ। ହେତା ନା, ଅନାମ, ଅନାମ। କଲେ କଲେ କହ। ଅନାମ ନୁହେଁ ସେ। କାଣା କହ? କାଣା? ଚାଙ୍ଗରି, ଟୁଙ୍ଗରୁ ଭଲ ବେଲା ମ। ବେଲେ ତୁମେ ତାର ବର୍ଷା। I love you. ହେ, ବୋ ଫାଲତୁ କଥା ନାଇଁ କହ। ହଁ। କ୍ୱେଶ୍ଚନ ପଚରା, ଜଲଦି ଜଲଦି କହ। ପଚର। କାଇଁ କ୍ୱେଶ୍ଚନ ବି ପଚରାମି କହୁଥିଲୁ, ଏଟା ପଚରା ପହେଲା। ମୁଇଁ ନା, ମୁଇଁ ପଛା ପଚରାମି, ପହେଲା ତୁମେ ପଚର। ଫଟାଫଟ ଜବାବ ଦେବୁ। ପୁରା, ପୁରା। ଭାରତର ପ୍ରଧାନମନ୍ତ୍ରୀ କିଏ? ଫଟାଫଟ। ଭାରତର ପ୍ରଧାନମନ୍ତ୍ରୀ ଫଟାଫଟ ହେ। ହୋ, ଇହା ଜିନି କହେଲା କି ନି, ଜାଣା ପଚରାମି ଫଟାଫଟ କହେବୁ ବଏଲା। ଆର୍ ଫଟାଫଟ ନା ବୋଲେ। ସମ୍ମାନ ଦେ, ମୁଇଁ ତ ଟିଚର ଆଏ, ବୁଝଲୁ ତ? ଆର୍ ତୁମେ ବି ସମ୍ମାନ ଦିଅ, ମୁଇଁ ତୁମର ସେ ଷ୍ଟୁଡେଣ୍ଟ ଆଏ। କେନ୍ ଷ୍ଟୁଡେଣ୍ଟ? ତୁମର କାଣା କି ଯେ ଆଜ୍ଞାଧୀନ ଛାତ୍ରୀ, ଛାତ୍ର। ଛାତ୍ରୀ କି ଛାତ୍ର? ଛାତ୍ର। ଶୁନ ତ। କହ ତ। ଆମର ଜାତୀୟ ଖାଦ୍ୟ କାଣା? ବାସି ଭାତ। ସାଙ୍ଗରେ ନୁନ ମିରିଚା, ସାଙ୍ଗରେ ଉଇଲ୍ ଖଡ଼େ। ବାସି ଭାତ। ଆର୍ ହେଡୁଆ, ସୁଖା ଝୁରି ଇତ୍ୟାଦି ଇତ୍ୟାଦି। ମୁଇଁ ନିଜେ ନିଜେ ହେଲେ ନି ତାକେ ପଚରୁଛନ୍। ହଁ, ଛାଡ଼। ହଁ। ଆମର ଜାତୀୟ ପଶୁ କେ? କୁକୁର। ଆମର ଜାତୀୟ ପଶୁ ହଉଛେ କୁକୁର। ଆମର ଜାତୀୟ ପଶୁ କୁକୁର। ଆମର ଜାତୀୟ ପଶୁ କୁକୁର। ନୁହେ। ଆଏ କି ନି? ନୁହେ। କାଣା ସିନେ? ଆଁ? ପିଲାମାନେ ସବୁ ମୁରୁଖଟା ରେ, ହାଡ଼େ ଦେଖ। ହଁ, ତୁମେ ଶିଖେଇଛ ଆମେ ମୁରୁଖଟା। ଏଇଟା ଆମେ ଯେତେବେଲେ ବିନକାନୁ ସିଲାଟି ଆଡ଼େ ଢୁକଲୁ, ବାଟେ ଗୁଟେ ଲୋକ ନା ଦେଖି, ଖାଲି କୁକୁର ଛଡ଼ା। ଖାଲି କୁକୁର ଦେଖିଛୁ ବୋଲେ ନା କେଁ? ଦେଖ, କହିଲି ପରେ ଇ ତରା ତରା କେତେ କୁକୁର ବୁଲୁଥିବେ ନା କେଁ, ସେଥି ମଧ୍ୟରୁ ମୁଁ ଗୁଟିଏ ମଣିଷ। ନାଇଁ, ନାଇଁ, କୁକୁର କୁକୁରକେ ହିଁ ଦେଖସି। ବୁଝିଲ? ବେଲେ ତୁମେ କୁକୁର ହି ଆଅ। ଆର୍ ବିଲେଇ ବିଲେଇକେ ଦେଖସି, କୁକୁରେନ୍ କୁକୁରେନ୍‌କେ ଦେଖସି। କିଏ କହୁଛି କି କୁକୁର ଦେଖିଲି ବୋଲି? ମୁଇଁ କହିଲି ଭାଇ ବିଲେଇ ଦେଖିଲି ବୋଲି କରି କହିଲି? ଖାଲି ନା କାଁ, ଚେହେରାଟା ଖାଲି ଦେଖୁଛ ନା କାଁ, ଗୁରା ଚକ୍ ଚକ୍, ଲେକିନ୍ ପୁରା ଇ ମ୍ୟାଡମ ପୁରା ବିଲେଇଟା। ସୁନ୍ଦରୀ ଏ ମୁଇଁ, ବୁଝିଲ ତ? କାଣା କଥା କହି ଯାଇଛ? ହେଟା ତ ଜାଣିଛୁ ତୁମେ ଗନ୍ଧ୍ରୀ ହୋ ବୋଲି, ଆଉ କାଣା କହିମୁ? ହଁ, ଫାଲତୁ କଥା ନାଇଁ କହ। ଆମର ଜାତୀୟ ପକ୍ଷୀ କାଣା? ଆଁ? ଜାତୀୟ ପକ୍ଷୀ। ବଏଲର କୁକୁରା। ଇ ଖାଲି ଇନ୍ତା ଉଲ୍ଟା ଜବାବ ଦଉଥିବ ବେଲେ କିନି? ଇ ବୁଆ, ଯେନ୍ଟା ଦେଖମି କାନ ସେଟା କହେମି ମ୍ୟାଡମ, ବଏଲର କୁକୁରା। ହଁ, ଠିକ୍ ଅଛେ, ତୁମର କହେବାର ଅନୁସାରେ ନେକା ଦେଶୀ କୁକୁରା। ହଁ, ଠିକ୍ ହେଇଛେ। ତତେ କିଏ ଶିଖେଇଛେ ଏଇଟା? ମୋର୍ ବୁଆ। ତୋର ବୁଆକେ କିନି କୋଟି କୋଟି ଜୁହାର, ବୁଝଲୁ? ମୋର୍ ଆଡୁ ଆଶୀର୍ବାଦ ହେ ତୁମକୁ। ତୋର ଆୟୁଷ କମବା, ବୁଝଲୁ ତ? ମତେ ଯେନ୍ ଆଶୀର୍ବାଦ ଦଉଛୁ। ଯେ ମ୍ୟାଡମ, ତୁମେ ଯାଣା ପଚରାବାର ଅଛେ ନା, ମତେ ଟିକେ ପଚର, ମୋର୍ ପାଖେ ଟାଇମ ନାଇନ ଟିକେ। କାଁ ହେଲା ଯେ? ଆଁ? କାଁ ହେଲା ଯେ? ଫେରି ଗଲେ ଯେ ଘରକେ। କାଁ ହେଲା ଯେ? ବଲଦ ଚରେ ନାଇଁ ଯାଏ କେଁ? ଖାଲି ପଢୁଥିମି ମୁଇଁ। ହଁ, ଭଲ୍ ହେ। ଆମର ଜାତୀୟ କାଣା ଗା ଖାଦ୍ୟ ତ ପଚରାଲି, ହଁ। ପକ୍ଷୀ ବି ପଚରାଲି, ପଶୁ ବି ପଚରାଲି। ଆଉ କାଣା ପଚରାମି କା? କାଣା ପଚରାମି? ଭୁଲି ଗଲି। ସେ ଯେନ୍ ପଚରାସ ମ୍ୟାଡମ, ଯେନ୍ ସେ ଗଣିତ, ବିଜ୍ଞାନର। ସେ କାଁ କାଣା ଖାଇଲେ ଯେନ୍ କାଁ କାଣା ହେସି ଯେନ୍। ଓ, ବଢ଼ିଆ ସେ ରଖିଛୁ, ମୋର ଫେଭରେଟ ଷ୍ଟୁଡେଣ୍ଟ ହେଇଗଲୁ ବତି। ନା, ହଁ। ଖାଦ୍ୟ ଖାଇଲେ ଆମର ଶରୀରରେ କାଣା ହେସି କହ? ଆଁ? ଖାଦ୍ୟ ଖାଇଲେ ଆମ ଶରୀରରେ କଣ ତିଆରି ହୁଏ? ଟିକେ ଯିମା। ହାଡ଼ା ନାଇଁ ସୁବାରେ। ହ୍ୟାଲୋ। କରିଛୁ କହ। ଖାଦ୍ୟ ଖାଇଲେ, ଟିକେ ବଜାବ। ଖାଦ୍ୟ ଖାଇଲେ, ଖାଦ୍ୟ ଖାଇଲେ, ଖାଦ୍ୟ ଖାଇଲେ ଆମ ଶରୀରରେ, ଆମ ଶରୀରରେ କୋହ ତିଆରି ହୁଏ। ଏ ମ୍ୟାଡମ, କୋହ ତିଆରି ହୁଏ। ଏ ଭଗବାନ, ଛି, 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 ମୁଇଁ ପଲାଉଛେଁ, ମୁଇଁ ନାଇଁ ତତେ କ୍ୱେଶ୍ଚନ। ର, ର, ର। ତୁମେ କେନ୍ତା ପଲାବ? ଇହାଛିନି ମୁଇଁ ପଚରାମି। ତୁମେ ମ୍ୟାଡମ ଯଦି କିନି, ମୁଇଁ କହିଥିଲି କିନି କ୍ୱେଶ୍ଚନ ପଚରାମି ବୋଲି। ତୁଇ ପଚରା, ମୁଇଁ ଆନ୍ସର ଦେମି। ଆଁ? ତୁଇ ପଚରାବୁ। ମୁଇଁ ପଚରାମି, ମେଟ୍ରିକ ଏକ୍ଜାମ ପାଖ ପାଖ କେ ଆଇଲାନ ମ୍ୟାଡମ, ଯଦି ମୁଇଁ ନା ପଚରାମି, ଫେଲ ନା ହେଇଯାଏ? ଫେଲ ତ ହେବୁ, ଏଟା ଜାନଲା କଥା ଏ। ମୋର କେତେଟା ଡାଉଟ ଅଛେ, ସେଟା ମୁଇଁ ପଚରାମି, ତୁମେ କ୍ଲିୟର କରବ। ଓକେ, ଓକେ, ପଚରା। ହେଲା, ପଚରାମା ତ? ମ୍ୟାଡମ, ଘର କାଏଁଥି ବନାସନ୍? ଘର? ହଁ। ସିମେଣ୍ଟ। ଆଉ? ଆଉ ବାଇଲ। ଆଉ? ଇଟା। ୟେସ୍, ଇଟା। ହଁ। ଜୋର ସେ କହ, ଇଟା ବୋଲ। ରହ, ତମକୁ ନା କହବାର। ତୁମେ କହ, ଇଟା ବୋଲ। କାଁ ହେଲା ଯେ? କହ ନ। ଇଟା। ପାନିଆ ଗୁହ କେନ୍ତା ମିଠା। ଛି, ମୁଇଁ ପଲାଉଛେଁ। ର, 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 ର। ଦେଖଲ। ହେଥିର୍ ଲାଗି ତମକେ ନାଇଁ କହ ବୋଲୁଥିଲି। ଫାଲତୁ କ୍ୱେଶ୍ଚନ ନାଇଁ କର। ଇ ମାନେ ଆମିଲା ଲେକିନ୍ ହାପରିମୁ ବୋଲୁଥିଲି। କାହାକେ? ହେରା ଯେନ୍, କାଣା ଯେନ୍ କହେଲି ଯେନ୍। ଛି, ଛି, ଛି। ଏ ଶୁନ, ଆଉ ଗୁଟେ କ୍ୱେଶ୍ଚନ। କାଣା? ହାତୀ ଦେଖିଛ? ହଁ। ଯେନ୍ ବଢ଼େଟେ? ହଁ। ହାତୀ ଗୋ ଯାଉଛେ ପାନି ପାନି ବୋଲ। ନାଇଁ। କହ ନ। ଫେର୍ କାଣା କହେବୁ? ତୁମେ ଯଦି ନାଇଁ କାଁ ପ୍ରକୃତରେ ମାଷ୍ଟ୍ରିଆ ନ ବେଲେ କହେବ, ନାହେଲେ ନାଇଁ କାଁ ନିକଲ। ତୁଇ ମତେ ନିକଲାବୁ? ହଁ। କିଏ ହବେ ତୁଇ? ମୁଇଁ ମୋର୍ ବୁଆର ପୁଅ ଏ। ନାଇଁ, ଆନ୍ସର ଦିଅ, ମୁଇଁ ଯାଉଛେଁ। ର, ର, ର। ଆନ୍ସର ଦେବ ନା, ନାହେଲେ ଗେଜଡ଼ି ମାଷ୍ଟ୍ରିଆନଟେ ବୋଲମା କିନି? ମୁଇଁ ନୁହେଁ ଗେଜଡ଼ି, ହେଲା, ପଚରା। ହାତୀ ଯାଉଛେ ପାନି ପାନି ବୋଲ। ହାତୀ ଯାଉଛେ ପାନି ପାନି। ମ୍ୟାଡମ। ହଁ। ଖାଇବ ଗୁହୁ ଛାନି ଛାନି। ହେଟା ଖାଲି, ଆର୍ କିଛି ନାଇଁ ଜାନି। ଆଉ ଗୁଟେ ଜାନିଛେଁ। କାଣା? ଇଟା କାଣା? ହେଟା? ହଁ। ଜିଭ୍ ଏ। ଆଉ ଥରେ କହ ତ। ଜିଭ୍। ପାନିଆ ଗୁହୁ ଜିଭ୍। ମାତ୍ର ଇଟା ଖାଲି ମୋର୍ ଡାଉଟ ଥିଲା ମ୍ୟାଡମ, ତିନଟା କ୍ୱେଶ୍ଚନ। ତୁଇ ଗୁହୁ ଖିଆ ବୁଝଲୁ ତ, ଗୁହୁ ଖାଇସୁ, ହେତି ଲାଗି ଗୁହୁ। ତୁମେ ଗୁହୁ ଖାଇ ମ୍ୟାଡମ ଟେ ହୋ। Hello, hello. ଛି, ଛି, ଛି। ଆରେ ତୁମର ବାପା ଆଇଲେ ନ। ହ୍ୟାଲୋ। ହଁ। ଇଟା ସ୍କୁଲ ଆଏ କି କାଣା ଯାତ୍ରା ପାର୍ଟି ଚାଲିଛେ କି କାଣା ଚାଲିଛେ ଇଟା? ଇଟା ଆମର ସିଲାଟିର ନା କାଁ ରଙ୍ଗମଞ୍ଚ ଏ। ଇଟା ପୁରା କାଣା ସ୍କୁଲ ପରେ ଚାଲିଥିଲା ଇଟା ନେ? ହଁ। ଇଦି ଷ୍ଟୁଡେଣ୍ଟ କି ଆରୁ ଟିଚର କିଏ? ମୁଇଁ ଟିଚର, ଇ ଷ୍ଟୁଡେଣ୍ଟ। ନାଇଁ, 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 ମୁଇଁ ଟିଚର ହେ। ଟିଚର ଲେଖେ ନାଇଁ ଦିଶବାର କାଁ ମୁଇଁ? ତୁମେ ଦି ଜଣ ତ ଦୁଇ ଜଣ ବ୍ଲାକ୍ ବ୍ଲାକ୍ ହେଇକିରି ଅଛ। ହେଟା ମ୍ୟାଚିଂ କରିଛେ ଇ ମୋର୍ ସାଙ୍ଗେ। ମାନେ ଡ୍ରେସ କୋଡ ବାଗିର ହେଇଛେ, ତ ଜଣା ନାଇଁ ପଡବାର କିଏ ଟିଚର ଆର୍ କିଏ ଷ୍ଟୁଡେଣ୍ଟ ହେ। ଯେ ଜହ ଏତକା ଶିଖେ ସେ ଟିଚର ଆର୍ ଯେ ଗେଜି ବେଡ଼ିଟା ନାଇଁ କାଁ ସେ ମାନେ ଷ୍ଟୁଡେଣ୍ଟ ହେ ଆଉ କାଣା। ହେଟା ବେଥଲେ ମରିଗଲାନ ଦେଖ ତ। ମୁଇଁ ଶୁନୁଛେଁ, ତୁମେ ଦୁଇ ଜଣଙ୍କର ସ୍ୱାଙ୍ଗ ଯେନ୍ ଚାଲିଛେ ନାଇଁ, ମୁଇଁ ସବୁ ଶୁନି ସାରିନ। ଯେ ଶୁନ ତ ବବା, ତୁମେ କିଏ? ଇବା ବବା ଲେଖେନ୍ ଦିଶୁଛ କାଣା, ତମକୁ ଅଜା କହେମି ବେଲ୍? ମୁଇଁ ସ୍କୁଲର ଇନ୍ସପେକ୍ଟର ହେ। ହଁ? ହଁ। ବେଲେ ଥାନା ଦିରୁ ହେବ ଯ? CRC, CRC, ଥାନା ବାବୁ ନୁହେଁ, CRC। CRC ବେଲେ କିଏ? ଆରେ ସ୍କୁଲ ମାନକୁ ଆମେ ଚେକିଂ ଆସୁ। ବେଲେ କର ଚେକିଂ। ଓ, ତୁମେ ତାହେଲେ ଷ୍ଟୁଡେଣ୍ଟ? ମୁଇଁ ଷ୍ଟୁଡେଣ୍ଟ। ତୁମର ମ୍ୟାଡମ କେ ପଚରା, ମୁଇଁ ଜାନି, ସେ ଜାନିଥିବେ ଠିକ ସେ। ଇଟା ତୁମର କେନ୍ ବାପା? ବାପା ନାଇଁ ସେ। କାଣା କହିଲେ ଶୁନି ନାଇଁ ପାରଲ କାଏଁ? କାଣା ବୋଇଲେ? କହିଦିଅ ଥରେ। ମୁଇଁ ସ୍କୁଲ କେ ଇନ୍ସପେକ୍ସନ ଆସିଛେଁ। ମୁଇଁ ତମର ମାନକର କାଁ କାଣା ପଢ଼ାଲେ ମ୍ୟାଡମ ଯେ ତମକୁ ପରୀକ୍ଷା କରମି। ଆମର ମ୍ୟାଡମ କିଛି ନା ପଢ଼ା, ଖାଲି ଖାଇବାର କେ ଦେଇ ଦେସନ୍ ଆର୍ ପଲ ବୋଲସନ୍। ନାଇଁ, ନାଇଁ ଆଜ୍ଞା, ଇ ପଢ଼ବାର୍ ନାଇଁ, ମତେ ଦୋଷ ନାଇଁ ଯେ, ମରି ଯାଇ ରହତ। ମୁଇଁ ପଚରାଉଛେଁ, ଯଦି ତୁମେ ଠିକ ଠିକ ଆନ୍ସର ଦେଇଦେଲ, ଆଜ୍ଞା, ତ ମ୍ୟାଡମଙ୍କର ପ୍ରମୋସନ ହେବା। ହଁ। ଆଉ ଯଦି ତୁମେ ଠିକ ସେ ଆନ୍ସର ନାଇଁ ଦେଲ, ବୋଇଲେ ମ୍ୟାଡମ ସସ୍ପେଣ୍ଡ ଆର୍ ତୁମେ ବି ସ୍କୁଲ ନୁ ଆଉଟ ହେବ। ତୋର ଗୋଡ଼ ହାତ ଧରୁଛେ, ହଁ ବୋଇଲୁ, ଯେନ୍ଟା ପଚରାଲେ ହେଲା। ଶୁନ ତ, ମରିଗଲି। ମତେ 1000 ଟଙ୍କା ଦିଅ ଆର୍ କିଛି ନା କହେମି, ଚୁପଚାପ କହେମି ପଲାମି। 1000 ନାଇଁ, 2000 ମଗେଇଦେମି ଇ ମାନକୁ, ଇ କମିଟି ବାଲିକୁ, ହେଲା। ଠିକ ଅଛି। ଏ ବାବୁ, ଏ ବାବୁ, ଶୁନ। ଆଜ୍ଞା। ଖେତ୍କେ ଯାଇଛ ତୁମେ, ଦେଖିଛ? ସବୁଦିନ ଯାଏସୁଁ ଆଜ୍ଞା, ଚାଷୀ ଘରର ଛୁଆ, କାଣା କାଣା, କେନ୍କେ ଯିମି? ହଁ, କାଦୋ ଥିସି, କାଦୋ। ହଁ। କାଦୋ ଭିତରେ ଲମ୍ ଲମ୍ ଟା କାଣା ଥିସନ୍ କି? କେଞ୍ଚୁଆ। ହଁ, ହେ କେଞ୍ଚୁଆ କେ କାଁ ବୋଲସନ୍ କି? ଜିଆ, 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 ହଁ। ହେ ଜିଆ କେନ୍ କାମରେ ଲାଗ୍ସି? ହେ ଜିଆ ସେ ଝୁରି ମାରି ଗଲା ବେଲେ ନାଇଁ କାଁ ସେ ଗରିଲେ ସେ କଣ୍ଟା ଥି ଏଥି ମାନେ ସେଟା କରାହେସି, ଆର୍ ଝୁରି ମାନକୁ ଖୁଆହେସି, ଆର୍ ନାଇଁ କାଁ ସେ ମାଛ ଘିଚା ହେସି। ମାରିଦେଲୁ ତୁଇ। ଇଟା ଜିଆର ତାମାନେ ତୁମେ ଆତ୍ମକାହାଣୀ କହିଦେଲ ବୋଲ, ନାଇଁ କେଁ? ଆଜ୍ଞା। ଇଟା ଜିଆ। ନାଇଁ ସାର୍, ମୋର କିଛି ଦୋଷ ନାଇଁ, ସେ ତ ଗାଏ ଚରେଇ ଯାଉଛେ, ନାଇଁ ପଢ଼ବାର୍, ମୁଇଁ କାଁ କରମି? ଇ ଗୁଟେ ନ ଷ୍ଟୁଡେଣ୍ଟ ଆଇଛେ ଆଜକା? ହଁ। ଆଜ୍ଞା, ଗୁଟେ କଥା କହେମି କେଁ? ଲୋକ୍ ତାମିଲନାଡୁ ପଳେଇ ଯାଉଛନ୍ ଯେ ନାଇଁ ହେଲା ନା, ମୁଇଁ ତ ସାମାନ୍ୟ ଗାଏ ଚରେଇ ଯାଉଛେଁ। ଆଚ୍ଛା, ଆଜି କାଁ ବାର କି? ହେଁ? ଆଜି କାଁ ବାର? ଆଜି ଅଣ୍ଡା ବାର। ଆଜି ହଉଛି ଅଣ୍ଡା ବାର ଆଜ୍ଞା। ଓ, ହେଥିର୍ ଲାଗି ତୋର ଉପସ୍ଥିତ ହେଇଛେ ନାଇଁ କେଁ? ଆଜ୍ଞା, କାଲି। ହଁ, ଛୁରୀ ଟପକେଇ ଜାନିଛୁ ଆର୍ ଅଣ୍ଡା ଖାଇ ଜାନିଛୁ ବୋଲିକରି ତୁଇ ଆଜକା ସ୍କୁଲ କେ ଆଇଛୁ, ନା ହେଲେ ଆଜ ନାଇଁ ଆଇଥି ତୁଇ ବି। ମୋର୍ ବୁଆର ଦିନ ସ୍କୁଲ କେଭେ ନା ଦେଖି ଆଜ୍ଞା, ଖାଲି ଖାଇବାର୍ ଲାଗି ନା କାଁ ସରକାର ଦେଇ ଦଉଛେ, ଆରାମ ସେ ଖ, ପିଅ, ମୋବାଇଲ ଧର, କେଚଲି ହ। ଆଉ ଗୁଟେ କ୍ୱେଶ୍ଚନ। ଆର୍ ଫ୍ରି ଫାୟାର ଆର୍ ପବଜି ଖେଲ। କେ କେ ଖେଲସ ଟିକେ ହାତ ଟେକ ତ। ଆରେ ତୋର ସାଙ୍ଗ ମାନେ ଯା, ସାଙ୍ଗ ହେବୁ, ମିତ ମଖର ବସବୁ। ଦେଖ, ଇହାଛିନ୍ ଖାଲି ଷ୍ଟେଜ ଥୁ ଉତରିସି, ଯଦି ଦୌଡ଼ି ନା ପଲାନୁ ବେଲେ। ହଁ, ହଁ, ହେଟା ଜାନଲୁ ନ। ଆଉ ଗୁଟେ।